ଆଏଜ୍ ମୁଇଁ ପହେଲା ଥର ଶାଢ଼ୀ ପିନ୍ଧିଥିଲି ଯେ ଘାଏ ବାଗିର୍ କିନ୍ଦ୍ରି ଯାଇଥିଲି। ହ୍ୟାଲୋ ସାଙ୍ଗମାନେ, ସକାଲରୁ ଆମେ ଇଟା ବାହାରି ପଡ଼ିଥିଲୁ ଫୁଲ୍ ଚୁଲାବାର୍ ଲାଗି, I mean ଫୁଲ୍ ତୁଲବାର୍ ଲାଗି। ଇଟା ଗୁଟେ କାମ୍ ଲାଗି ଆମେ ନଉଛୁଁ, ଦେଖା ବି ରହ ଯେ ଇ ଫୁଲଟା ତ ଖାଲି ତଲେ ପଡ଼ି ଦଉଥାଏ। ଯେତ୍କି ହେଲା ତୁଲନୁ, ଦେଖୁଛ କି ନି କେନ୍ତା ପ୍ରକାର ବୁରୋ ଉଣାନା ଲେଖେ ଉଣଉଛେ ଯେ। ଛୁଆ ପିଲେ ଆମର୍ ବାରିଆଡ଼େ ଗଛ୍ ଥିଲା ବେଲେ ଧୁମ୍ ଉଡ଼େଇଛୁଁ ଏନ୍ତା। ଖାଉଁ କି ନି ଖାଉଁ, ଉଣେଇକେ ମଜା ଲାଗ୍ସି। ଇଟା ଜଷ୍ଟ ଉଠିକିନା ଫୁଲ୍ ତୁଲି ଆସିଥିଲୁ। ଘରକେ ଯାଉନ୍ ସାର୍ ମୋର୍ ମା ମାର୍କେଟ ଟିକେ ଯିମା କହିଲେ। ବେଲେ ଯଥା କଥା ବ୍ରଶ କରିକିରି ବାହାରି ପଡଲି। ମୋର୍ ଝୁମା ବି ନି ଛାଡ଼ିଥାଇ ତ। ଇନେ ଏନ୍ତା ଗେଣ୍ଡୁ ଗଛ୍ ବି ପଲେଇ ଆସଲାନ, ଲେକିନ୍ ଥଣ୍ଡା ତ ଏତେ ନିହା ଲାଗେ ଆମର୍ ଦି। ତମର୍ ଦି ଲାଗଲାନ କି ବୋ ପିଲେ, ଟିକେ କହେବ ତ। ପଦ୍ମ ଫୁଲ୍ ପ୍ରାୟ ପିଙ୍କ ରେ ହିଁ ଦେଖିଛେଁ ମୁଇଁ, ହ୍ୱାଇଟ ରେ ବହୁତ ରେୟାର ମିଲସି। ବେଲେ ଦେଖୁଥିଲି ଇଟା ଭଲ୍ ଲାଗଲା ବେଲେ। ଘରେ କିଛି ଖାଇକିନା ବି ନି ଆସିନ୍, ବେଲେ ଭୋକ୍ ବି କରି ପକେଇଥିଲାନ। ଘରକେ ନେଲେ ସବେ ଖାଇଦେସନ୍ କହିଲି, ଆଉ ହିନେ ଖୁଟି ବସଲି। ଖୁବ୍ ଦିନୁ ମତେ ମିଠା ଖାବାର୍ ଲାଗି ବଡ଼ା ମନ୍ ଲାଗୁଥିଲା। ଫେର୍ ସ୍କିନ୍ ର ବି ଟିକେ ଦେଖି ଲାଗ୍ସି ନା, ତ ଗୋଲି ମାର, ହେତାକେ ଦେଖାଯିବା ଯାହା ହେବା ବୋଇଲି। ଆଉ କାଣା ପୁରା ଫର୍ଚା ଡେକୋରେସନ ଲାଗି ଏତେ ଭଲ୍ ଭଲ୍ ଡିଜାଇନ ରେ ସବୁ ଡୋର ହ୍ୟାଙ୍ଗିଂ ବାଲା ଥିଲା ଯେ ସବୁ ମନ୍ ଲାଗି ଯାଉଥିଲା। ଦେଖୁଛ କି ନି, ଖଲି ଦନାନୁ ଘିନି ଲାଗୁଛେ ସବୁ। ଫେର୍ ଆଜି ଗୁଟେ ନୂଆ ଲୁକ୍ ଟେ କ୍ରିଏଟ କରବା ଲାଗି ଯାଉଥିଲି ଯେ ଇ ଶାଢ଼ୀ ମୋର୍ ଦ୍ୱାରା ସମ୍ଭାଲି ନି ହଉଥିଲା। ଆଉ ଇ ଏସ୍ଥେଟିକ୍।